ରାଧେ ରାଧେ, ସବକେ ନମସ୍କାର। ଆଜି ଚାଲନ୍ ଦେଖମା, ଆଜି ଗୋଟେ କାଣା ଅଛେ ଯେନ୍ଟା ମାନେ ସ୍ପେଶାଲ। ବହୁତ ଖୁସି ଲାଗଲା, ମୋର୍ ଯେନ୍ ଚିଲର୍ ପାର୍ଟି ମାନେ ମତେ ସବୁ ୱିଶ୍ କଲେ, ତ ସେମାନର୍ ଲାଗି ବ୍ରେଡ୍, ସିଙ୍ଗଡ଼ା ସବୁ ଆନି ଦେଇଥିଲୁ। ତାପରେ ସବୁ ଲୋକ୍ ଲାଇନ୍ ଲାଇନ୍ କିନା ବସେଇଦେନୁ। ତାପରେ ଏଟା ଯୋଶୁ ଆଉ ମୁଇଁ ସବକେ ଲାଇନ୍ରେ ବସେଇ ଦେଇକିନା ଯେତେ ଟିଉସନ୍ ପାର୍ଟି ସବକେ ଏଟା ସିଙ୍ଗଡ଼ା, ବରା। अभी मजा आएगा ना भिड़ू। ବାଣ୍ଟୁଛୁ। ତାପରେ ସବୁରେ କେତେ କୁନି କୁନି ମାନେ ଆସିଥିଲେ ସବୁ, ହଁ। ତାପରେ ସବୁ ଲୋକ୍ ଧୀରେ ଧୀରେ କରି ବସଲେ। ତାପରେ ଏଟା ମେହେକ, ସବୁ ବସଲେ। ତାପରେ ଧୀରେ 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 କରି ଆମର ବଟା ସରିଗଲା, ଯେନ୍ଟା କି 50 ଲୋକ୍ ଥିଲେ ନା, 50 ଲୋକ୍ କେତେ ବଟା ହେଇଗଲା ଆରମ୍ଭ। ରାଜୁ, ଆକାଶ ଦଉଛନ୍। ତାପରେ ସବୁ ଲୋକ୍ ଦୁଇ ହାତର୍ ମାଟ କୁଟା କୁଟି ଦେଇଛନ୍। ପିଣ୍ଟୁ ତ ଦେଖୁଛ ଆଗେ ଆଗେ ସରେଇ ଦେଲା ନା, ତାକେ ବେଲ୍ ନି ଲାଗେ, ସୌମ୍ୟକେ ବି ବେଲ୍ ନି ଲାଗେ, ପୁରା ଦୁଇ ହାତ କୁଟି ଦେଲେ। ଦୁମୁସୁ, ହଁ, ପୁରା କୁଡ଼ାମ କୁଡ଼ମି ଦଉଛନ୍। ଏଟା ଗୋଟେ କାର୍ଟୁନ ଦେଖିପାରବ, ଏଟା ବଡ଼ କାର୍ଟୁନ ଆମର ଟିଉସନ୍ର। ସବୁ ଖେଇ ସାରଲେ। ଖେଇ ସାରଲା ପରେ ସବୁ ଲୋକ୍ କହେଲେ, "ଦିଅ ରେ ବାବୁ, ଗିଫ୍ଟ ନେଇ ହୋ, ମୁଇଁ ନି ମାଗବାରେ।" ସେମାନେ ଗିଫ୍ଟ ଦଉଛନ୍। ମୋକେ ଯେନ୍ ସ୍ନେହ, ଶ୍ରଦ୍ଧା, ଭଲ ପାଇବା ଗୁରୁଜୀ ଆକାରେ ଆନିଥିଲେ। ସବୁ ଯେନ୍ଟା ଆମର ଅଛନ୍, ତିନିଟା ଗ୍ରୁପ୍ ଅଛନ୍, ABC group ଅଛନ୍, ଏଇଟା ଅଛନ୍ C group ବାଲେ। ଡଟ୍ ଯେତେ ଦେଇଦେଲା ଯେ ମୁଇଁ 2 ବର୍ଷ ଲେଖିଲେ ନି ସରେ ନା, ଏତ୍କି ମତେ ଡଟ୍ ଦେଇ ଦେଇଛନ୍। ଏତ୍କି ସ୍ନେହ ଦେଇଥିବା ଲାଗି ସବକେ ଆର୍ ଥରେ thank you. କୁନୁ କୁନୁ ଛୁଆମାନେ, ଏଇଟା ଅଛନ୍ ମୋର୍ C group, ଯେନ୍ଟା କି ମୋର୍ ଫେଭରେଟ୍ ଗ୍ରୁପ୍ ସବୁଠାରୁ। ଆରୁ ଏଇଟା ହେଲା B group ବାଲେ, ଏଇଟା ଅଛନ୍ B group. ସେମାନେ ବି ଆନିଥିଲେ ଡଟ୍ ଖାତା, କେନେ ଚକୋଲେଟ୍ ଆଣି ଦେଇଥିଲା। ଚକୋଲେଟ୍ ତ ମୁଇଁ ନାଇଁ ଖାଏ, ଟିକେ କମ୍ ଖେସି, ତେନେ ବି ଦେଇଛନ୍ ସର୍ଦାନେ, ତେ ଛିନର ପଡ଼ଲା ଛୁଆମାନେ। ତାପରେ ଏଇଟା ହଉଛନ୍ A group ବାଲେ, A group ହଉଛନ୍ ବଡ଼ ଗ୍ରୁପ୍, ଯେନ୍ଟା କି +2 ପତେ ବି ଅଛନ୍ ସବୁ, ଏ ଭିତରେ 10th, +2 ସବୁ ଅଛନ୍। ହଁ, ସବୁ ଲୋକକେ ଏମାନେ ତ ବଡ଼ ବଡ଼ ଗିଫ୍ଟ ଆର୍ ଦେଇଥିଲେ, ସେ ଦେଖି ଆର୍ ଖୁସି ଲାଗଲା ଛୁଆମାନକେ, ଯାହା ହଉ ମୋର୍ ବର୍ଥଡେକେ ମନେ ରଖିଛନ୍। ତାପରେ ଏଇଟା ବର୍ଥଡେ ସରିଗଲା, ତାପରେ ଏଇଟା ପଚରା ପଚରି ଚାଲିଛି କାହାକେ କେନ୍ତା ଲାଗଲା। ଏଇଟା କୁନି କୁନିଟା ମାନେ ଅଛନ୍, ଯେନ୍ଟା କି C group party, ଯେନ୍ C ଗ୍ରୁପ୍କେ ଆମର ଯୋଶୁ ବାବୁ ଯେନ୍ଟା କି ସମ୍ଭାଲସନ୍, ଆଉ ମୁଇଁ ବି କେବେ କେବେ ସମ୍ଭାଲସି ସେମାନକେ। ତାପରେ ଏଇଟା ସବୁ ସରଲା, ତାପରେ ଧୀରେ ଧୀରେ କରି ନମସ୍ତେ କରି କରି ସବୁ ବାହାରକେ ପଲେଇ ଯାଉଛନ୍। ତାପରେ ଏଇଟା ଲାଷ୍ଟ ବଞ୍ଚିଥିଲା ଲୋକେସନ୍, ଯୁଦ୍ଧର ଆଗେ ଭୋଜିର ଆଗେ ଗଲା। ଏଇଟା ହଉଛି ମୋର୍ ଘରେ, ମୋର୍ ଯେନ୍ଟା କି ମୋର୍ ଫେଭରେଟ୍ ପର୍ସନ୍ ଗୋଟେ ମୋର୍ ଲାଗି କେକ୍ ଆଣି ଦେଇଥିଲେ। ଏଇଟା ହଉଛନ୍ ମୋର୍ ଘରରେ। ବହୁତ ଖୁସି ଲାଗଲା କେକ୍ ଦେଖିକରି, ମାନେ ଗୋଟେ ସରପ୍ରାଇଜ୍ ପୁରା ଲାଗଲା। ମୁଇଁ ଭାବି ନାଇଥିଲି ଯେ ମୋର୍ ଲାଗି ଏନ୍ତା ଗିଫ୍ଟ ଆଣି ଦେଇଥିବେ ବୋଲିକିନା। ଆଉ ସେମାନଙ୍କୁ ବହୁତ ଧନ୍ୟବାଦ। ଏଇଟା ହଉଛନ୍ ମୋର୍ ଘରେ କେକ୍, ମୋର୍ ମା ବାପା ସବର୍ ସାମ୍ନାରେ ଘରେ କେକ୍ କାଟଲି। ଏଇଟା ହଉଛି ମୋର୍ ଘର କୁନି, ଯେନ୍ଟା କି ଛୋଟିଆଟା। ତାପରେ କେକ୍ କେ ସବକୁ ଉତରା ଉତରା ଦେଲି। ତାପରେ ଯେନ୍ଟା କେକ୍ ଅଛେ ନା, ସେଟା ମାନେ ଚକୋଲେଟ୍ର ଥିଲା, ସେଥିର୍ଲାଗି ଖାଇବାକେ ଭଲ୍ ଲାଗଲା ସବକେ। ସେ କୁନି ସବକେ ମୋର୍ ବାପା ଖୁଆଇଦେଲା, ମୋର୍ ବାପାର ଆଶୀର୍ବାଦ ବି ନେଇଗଲା ମୋର୍ ଲାଗି, ବହୁତ ମସ୍ତ ବି ଲାଗଲା। ଆର୍ ଭଗବାନ।